ତ କେନ୍ତା ଅଛ ମୋର୍ ବୁଇ ମାଉସୀ, ମୋର୍ ପୁତୁରା ମାନେ? ସବୁନୁ ପହିଲେ ତୁମର କକା ନାନୀ ପକ, ମୋ ନାଁ ହଉଛେ ଶିବା, ତମେ ଦେଖୁଛ SPP roster. ତ ଭାଇ, ଆଜିର ଭିଡିଓ ବହୁତ ମଜାଦାର, ବହୁତ ମସଲାଦାର ହେବା ବୋଲି ମୁଇଁ ଆଶା କରୁଛେଁ। ତ ଇ ଭିଡିଓକେ ସ୍କିପ୍ ନି କରି ପୁରା ଲାଷ୍ଟ ତକ୍ ଦେଖୁନ୍, କାଏଁ ବଏଲେ ଲାଷ୍ଟ ତକ୍ ଦେଖଲେ ଭିଡିଓର ମଜା ତୁମେ ନେଇ ପାରବ। ଆଉ ଭାଇ, ମୁଇଁ ଏତ୍କି ତ ପ୍ରମିସ୍ କରି ନାଇଁ କହିବି କି ଇ ଭିଡିଓରେ ତୁମକେ 100% ମୁଇଁ ଏଣ୍ଟରଟେନମେଣ୍ଟ ଦେବି। ଆଉ ଏଣ୍ଟରଟେନମେଣ୍ଟ ଯଦି ପାଇବାର୍ କେ ଚାହୁଁଛ ତ ଭିଡିଓକେ ଲାଷ୍ଟ ତକ୍ ଦେଖ। ନାଇଁ। ଖାଲି ମୋର୍ ଛୋଟିଆଟେ ରିକ୍ୱେଷ୍ଟ ଅଛି କି ତୁମେ ଯଦି ଏଖେନ୍ ଯାକର ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କର ଭାଇମାନେ, ତ ଆମର ଚ୍ୟାନେଲ୍କେ ଯାଇକି ସବସ୍କ୍ରାଇବ୍ କରି ପକ। ତଲେ ଦେଖ ଆସୁଥିବା ଲାଲ କଲର୍ ଗୁଟେ ବଟନ୍ରେ ସେନେ ଦାବି ଦିଅ, ଆଉ ଗୁଟେ ବେଲ୍ ଆଇକନ୍ଟେ ଦିଶୁଥିବା, ସେ ବେଲ୍ ଆଇକନ୍କେ ପ୍ରେସ୍ କରିଦିଅ। ବେଲ୍ ଆଇକନ୍କେ ପ୍ରେସ୍ କଲେ ଫାଇଦା କାଣା ଅଛି ଭାଇମାନେ, କି ଯେତେବେଲେ ଆମେ ନୂଆ ଭିଡିଓ ଛାଡ଼ମୁ, ଫାର୍ଷ୍ଟ ନୋଟିଫିକେସନ୍ ତୁମମାନକେ ଯିବା। ଆଉ ଯଦି ତୁମମାନକେ ଫାର୍ଷ୍ଟ ନୋଟିଫିକେସନ୍ ଯିବା, ତ ଆମର ଭିଡିଓ ଫାର୍ଷ୍ଟ ତୁମେ ଦେଖିପାରବ। ତ ଯଦି ଚାହୁଁଛ ଆମର ଭିଡିଓ ଫାର୍ଷ୍ଟ ଦେଖବାର୍ ଲାଗି, ତ ପ୍ଲିଜ୍ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁ। ସେ ଚલો ଭାଇ, ବିନା ବକ୍ ବକ୍, ବିନା ଲୋଡ଼ା ଲେସନ୍ କରି ଭିଡିଓ କର୍ମା ଷ୍ଟାର୍ଟ। ତ ଯେନ୍ ବି ପୁତୁରା ମାନେ ଆମର ଭିଡିଓକେ ଏଖେନ୍ ଯାକର ଦେଖୁଛ, ମୁଇଁ ତାଙ୍କୁ ଗୁଟେ ରିକ୍ୱେଷ୍ଟ କରବାର୍ କେ ଚାହୁଁଛେ କି ଆମର ଇ ଭିଡିଓ ଖାଲି ଏଣ୍ଟରଟେନମେଣ୍ଟ ପର୍ପସ୍ ଲାଗି ବନାଇଛେ। ଆମର ମକସଦ କାହାକେ ଖରାପ କରବାର୍ ନୁହେଁ, ନା ଇ ଆମର ମକସଦ କାହାକେ ନିଚା ଦେଖାବାର୍ ନୁହେଁ। ତ ଇ ଭିଡିଓ ଖାଲି ଦେଖିରେ ଏନ୍ଜୟ କର, ଦିଲ୍ ଭିତରକେ ନି ନେବ। ତ ଭାଇ, ତମର ଭାଇ ବହୁତ ମେହନତ କଲା ବାଦ, ବହୁତ ଇଆଡ଼େ ସିଆଡ଼େ, ବହୁତ ହର୍ ଜାଗା ଖୋଜି ସାରଲା ବାଦ ତୁମର ଲାଗି କିଛି ଭିଡିଓ ବାଛିକିରି ଆନିଛେ। ତ ସେ ଭିଡିଓକେ ଦେଖଲା ବାଦ ତୁମେ ବି କହେବ, ଭାଇ, ଇ ଜନ୍ତୁ ମାନେ କେନ୍ ଜାଗାନେ ଥିଲେ ଯେ ଏଖେନ୍ ଯାକ ନି ଦିଶୁଥାଇ। ମାନେ ବିଶ୍ୱାସ ନାଇଁ କରବ ଲିଟରାଲି ଭାଇମାନେ କି ଏତ୍କି ମେହନତ କଲା ବାଦ ମାନେ ତମର କକା ଯେନ୍ ଇ ଭିଡିଓ ମାନକେ ଖୋଜିକିରି ଆନିଛେ, ବିଶ୍ୱାସ କର, ଇ ଭିଡିଓ ମାନେ ତୁମେ କେବେ ବି ନି ଦେଖିଥିବ। ଆଉ ଦେଖି ବି ଥିବ ନା, ତ ଏତ୍କି ମସଲାଦାର ତୁମକେ ନି ଲାଗିଥିବ, ଯେତ୍କି ମସଲାଦାର ଆଏଜ୍ ମୁଇଁ ତୁମକେ ବନେଇକିରା ଦେବି। ତ ଭାଇ, ଫାର୍ଷ୍ଟ ଇ ଭିଡିଓକେ ଟିକେ ଦେଖିନୁ, ତାର ବାଦ ଆମେ ଇ ଭିଡିଓର ଚର୍ଚ୍ଚା କର୍ମା। भाई, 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 हुआ क्या है? भाई, रोइए मत भाई, भाई, अरे छोड़ ना, चली गई, चली गई, चली गई, ତ ଭାଇମାନେ, ଇ ଯେନ୍ ଦିଦିର ଭିଡିଓଟା ଆମେ ଦେଖଲା, ବିଶ୍ୱାସ କର, ଇ ଦିଦି ଏତେ ହ୍ୟାଣ୍ଡସମ୍, ମାନେ ଏତେ କ୍ୟୁଟ୍ ଅଛନ୍, ଏତେ ସୁନ୍ଦର ଅଛନ୍, କେନ୍ସି ଭି ପିଲା ତାଙ୍କର ପଛେ ପଡ଼ିପାରବେ କି ନି କହ? ନାଇଁ। ଆ ବୋ, ପଡ଼ିଯିବେ ବୋ, ପଡ଼ିଯିବେ, ପଡ଼ବେ କି ନି? ନାଇଁ। ଆରେ ୟାର, ଆରେ ୟାର, ତୁମେ ତ ନାଇଁ ନା ବୁଝସ ବୋ। ଇ ଦିଦିକେ ଦେଖିକିନା ଯେନ୍ସି ବି ପିଲା ଦିଲ୍ ଘାୟଲ ହେଇଯିବା ରେ ମୋର୍ ଭାଇ। ତ ଭାଇମାନେ, ଇ ଯେନ୍ ଦିଦିର ଭିଡିଓ ଆମେ ଦେଖଲା, ତମକେ କେନ୍ତା ଲାଗଲା? ତମକେ ଯେହେତୁ ଭଲ୍ ଲାଗିଥିବା, ବହୁତ ହ୍ୟାଣ୍ଡସମ୍ ବି ଅଛନ୍ ଦିଦି, ବହୁତ ସୁନ୍ଦର ଅଛନ୍। ବଟ୍ ଇ ଦିଦିର ମୁଇଁ ଆଉ ଗୁଟେ ଭିଡିଓ ତମକେ ଦେଖଉଛେଁ, ଇ ଭିଡିଓକେ ଦେଖଲା ବାଦ ପ୍ଲିଜ୍ ତୁମେ କହେବ କି କେନ୍ ଭିଡିଓଟା ତମକେ ଭଲ୍ ଲାଗଲା। कौन है ये लोग? कहाँ से आते हैं ये? ତ ଭାଇମାନେ, ବହୁତ ମେହନତ କଲା ବାଦ, ତାଙ୍କର ବହୁତ ଭିଡିଓ ଦେଖଲା ବାଦ ଫାଇନାଲି ମୁଇଁ ଏଇଟା ଜାନି ପାରିଲି କି ଇଟା ଦିଦି ନୁହଁ, ଇଟା ଦାଦା ହନ୍। ତ ଭାଇମାନେ, ଆମର୍ ଏଖେନ୍ ବି ଆମର୍ ଜଗତରେ ଏନ୍ତା କିଛି ଭାଇମାନେ ଅଛନ୍। ତ ସେ ଭାଇମାନେ, ଦେଖ, ତମର ପ୍ରାଇଭେଟ୍ ମ୍ୟାଟର୍ରେ ତ ମୁଇଁ ନି ପଡ଼େ ଭାଇମାନେ। ତମକେ ଯେନ୍ତା ବି କ୍ୟାରେକ୍ଟର ନେବାର ଅଛେ ନିଅ, ତମକେ ମେଲ୍ ବନବାର ଅଛେ, ଫିମେଲ୍ ବନବାର ଅଛେ, ଅଦର କିଛି ବି ବନବାର ଅଛେ, ତମେ ବନ ଭାଇମାନେ। ଲେକିନ୍ ଇ ଯେନ୍ ଭିଡିଓ ଜରିଆରେ ଯେନ୍ ଦେଖଉଛ, ତମେ ନିଜେ ଭାବ ଭାଇମାନେ, ତ ଇ ଭିଡିଓଟା ଆମର୍ ପରିବେଶକେ କେନ୍ ପ୍ରକାର ଗୁଟେ ନ୍ୟୁଜ୍ଟେ ଦଉଛେ। ତ ଭାଇମାନେ, ତମକେ ଯଦି ପୁଲିଙ୍ଗନୁ ସ୍ତ୍ରୀଲିଙ୍ଗ କରବାର ଅଛି କର ୟାର, ସ୍ତ୍ରୀଲିଙ୍ଗ ପୁଲିଙ୍ଗ ସଙ୍ଗେ କିଛି ମତଲବ ନିନ, ସମସ୍ତେ ସମାନ। ବଟ୍ ଭାଇ, ଭିଡିଓ ଜରିଆରେ ତମର ଗୁଟେ ଭିଡିଓ ଦେଖଲା ବାଦ ବହୁତ ଲୋକ୍ ବହୁତ ଜିନିଷ୍ ଶିଖୁଛନ୍। ତ ପ୍ଲିଜ୍ ତମେ ଏନ୍ତା କିଛି ନି କର, ଯେନ୍ଟା କି ଆମର୍ ସମାଜକେ କିଛି ଗଲତ ଇନଫର୍ମେସନ୍ ଯିବା। ମୁଇଁ ଖାଲି ଏତ୍କି ରିକ୍ୱେଷ୍ଟ କରମି। ତ ଭାଇମାନେ, ଏଇଟା ତ ଦେଖଲ ତୁମେ ଭିଡିଓ, ଲେକିନ୍ ଇ ଦିଦିକେ ଟିକେ ଦେଖି ପକ। ଦିଦି ହନ୍ କି ଦଦା ତ ମୁଇଁ ନାଇଁ ଜାନବାର୍, ଲେକିନ୍ ତୁମେ ଇ ଦିଦିକେ ଟିକେ ଦେଖିନିଅ। ଇ ଦିଦିକେ ଦେଖଲା ବାଦ ମୁଇଁ ତମକେ ଗୁଟେ କଥା କ୍ଲିୟର ବୁଝେଇଦେମି। सैया ने देखा ऐसे, मैं पानी पानी हो गई। मैं पानी पानी हो गई। ହଁ ଦିଦି, ମୁଇଁ ତୋତେ ରିକ୍ୱେଷ୍ଟ କରୁଛେଁ ଭାଇ, ଦିଦି ମୋର୍, ମୁଇଁ ରିକ୍ୱେଷ୍ଟ କରୁଛେଁ କି ପ୍ଲିଜ୍, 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 ଇ ବତିଲା ତୁଇ ଅଣ୍ଟା ନି ହଲା। ବାକି ତୋର୍ ଅଣ୍ଟା ଭାଙ୍ଗୁ ନି ଭାଙ୍ଗୁ, ଆଉ ଗୁଟେ ଭାଇର କିଛି ନା କିଛି ତ ତୋର୍ ପିଛୁଆଡ଼େ ଢୁକି ଯିବା। ଆରେ ଭୋସଡ଼ି ବାଲା, ଦେଖ ପଛ୍ ଆଡ଼େ କାଣା ବାହାରୁଛେ ଯେ। ତୁଇ ଯେନ୍ ବତିଲା ତୋର୍ ଅଣ୍ଟା ହଲଉଛୁ, ତୋର୍ ଛାତିକେ ହଲଉଛୁ, ତୋର୍ ଛାତି ତୋର୍ ଅଣ୍ଟା ଭାଙ୍ଗୁ କି ନି ଭାଙ୍ଗୁ, କିଛି ମତଲବ ନିନ। ବାକି କେନ୍ ଜିନିଷଟା ତୋର୍ ଭିତରେ ଢୁକି ଯିବା ନା। समझ रहे हो? समझ रहे हो आप? समझ रहे हो ना? ବୁଝି ପକାଲୁ ତ। ତ ମୁଇଁ ଖାଲି ଏତ୍କି କହେବାର୍କେ ଚାହୁଁଛେଁ ଭାଇ କି ଛାଡ଼ ୟାର, ତୁମେ ଇ ଭିଡ଼ିଓକେ ଦେଖ। ଆଇଲ ବାନି ତୋହରା ଗଲିଆ, କେନେ ବାଡୁ ହମାର ଲଲିଆ। इस सज्जन को क्या तकलीफ है भाई? ତ ଇ ଭିଡ଼ିଓକେ ଦେଖଲା ବା ଭାଇ, ତମକେ କେନ୍ତା ଲାଗଲା? ତ ଇ ମୋର୍ ଯେନ୍ ଦାଦାଟା, ସେମାନେ କାଣା ଖାଇଛନ୍, କାଣା ପିଇଛନ୍ କେ ଜାନେ, ସେମାନକର୍ ଡ୍ୟାନ୍ସ ଦେଖିକିନା, ତ ସେମାନକର୍ ଡ୍ୟାନ୍ସ ଭି ଦେଖିକିନା, ସେ ନାଚନି ବାଲି ମାନେ ବି ଯେନ୍ ଡ୍ୟାନ୍ସ କରିକେ ଯାଇଛନ୍, ଦିଦି ମାନେ ଭି ତରା ହେଇଦେଲେ। ମାନେ ସେ ଭାଇକେ ପ୍ରଭୁ ଦେବା ଜାଗାନେ ରହେବାର୍ କଥା। କାଣା ଭାବୁଛ ତୁମେ ମାନେ? ପ୍ରଭୁ ଦେବା ଜାଗାନେ ସେ ଭାଇକେ ରହେବାର୍ କଥା। ସେ ଭାଇ ମାନକେ ତାଙ୍କର୍ ଡ୍ୟାନ୍ସ ଦେଖ ୟାର, ତାଙ୍କର୍ ଡ୍ୟାନ୍ସ ମାନେ ସେମାନେ ଦେଖି ପକ ଟିକେ ଡ୍ୟାନ୍ସ ତାଙ୍କର, ଆଉ ଥରେ ଦେଖି ପକ ହେଲା। ଆଇଲ ବାନି ତୋହରା ଗଲିଆ, କେନେ ବାଡୁ ହମାର ଲଲିଆ। अरे, कहना क्या चाहते हो? ଭାଇ, ଇ ଲେଭେଲର ଡ୍ୟାନ୍ସ ତୁମେ ଶିଖଲ କେନୁ? ପ୍ଲିଜ୍ ଆମକେ ଟିକେ ବତାଅ, କମେଣ୍ଟ କର, କାହାନୁ ଶିଖଲ? ଆମେ ବି ଯିମୁ ସେ ଜାଗାକେ, ଆମେ ବି ଡ୍ୟାନ୍ସ ଶିଖମୁ। କାଶ ଆଗର ଦିନକେ, ଆଗେ କାଲେକେ ଆମେ କିଛି ଗୁଟେ ଭଲ୍ ବନି ପାରମୁ, ତମର ବାକି ସୁପର ଡ୍ୟାନ୍ସ ବନି ପାରମୁ। ଆକ୍ଚୁଆଲି ଇ ଦିଦିକେ ନେଇକରା କାଣା ଭାବୁଛ? କାଣା ଭାବୁଛ? ସଫା ସଫା ମତେ କମେଣ୍ଟ କର ଭାଇ ମାନେ, କେହି ବି ଠକବନି କେହି ବି। ତମର କକାକେ ଦେଖ, କକାକେ ଠକଲେ କାଣା ମିଲବା ଭାଇ ମାନେ ତମକେ? ତମେ ମତେ ଠକା ଠକି ନି କର। ତମେ ଯେନ୍ଟା ବି ଭାବଲ ଇ ଭିଡ଼ିଓକେ ଦେଖଲା ବାଦ, ପ୍ଲିଜ୍ କମେଣ୍ଟ କର। ଆଉ ଆଜିର ଭିଡ଼ିଓ ତମକେ କେନ୍ତା ଲାଗଲା, ପ୍ଲିଜ୍ ମତେ କମେଣ୍ଟ କର, କାଏଁ ଏଇଟା ମୋର ଫାର୍ଷ୍ଟ ଫେସ୍ ବାଲା ଭିଡ଼ିଓ ହେ। ତ ପ୍ଲିଜ୍ ମତେ ଟିକେ ସପୋର୍ଟ କର। ଆଉ ମୁକେ ଶେଷରେ ଖାଲି ଏତ୍କି କଥା କହେବି କି ତମେ ଯଦି ମତେ ଇନଷ୍ଟାଗ୍ରାମରେ ଫଲୋ ନିଆ କର, ତ ପ୍ଲିଜ୍ ମତେ ଇନଷ୍ଟାଗ୍ରାମ ଦେଖ, ଶୋ ହଉଥିବା, ଇନଷ୍ଟାଗ୍ରାମରେ ଫଲୋ କର ଭାଇ ମାନେ। ମତେ ଇନଷ୍ଟାଗ୍ରାମରେ ବହୁତ ମୋର୍ କମ୍ ଫ୍ୟାମିଲି ଅଛନ୍, ତ ମୋର୍ ଇନଷ୍ଟାଗ୍ରାମ ଫ୍ୟାମିଲିରେ ବି ତମେ ଜଏନ୍ ହେଇଯାଅ। ଆଉ ମତେ ଯେନ୍ତା ସପୋର୍ଟ କରୁଛ, ଏନ୍ତା ସପୋର୍ଟ କର, ତ ମୋର୍ ନେକ୍ସଟ ଭିଡ଼ିଓ ବହୁତ ଜଲ୍ଦି ଆସବା। कैसा लगा मेरा मजाक?